ନାଁ ହଉଛେ ପତ୍ରାପାଲି। ଆଉ ତାର୍ ଆଗାଡ଼େ ଅଛେ ଗୁଟେ ଚଣ୍ଡୀ ମନ୍ଦିର୍, ଯେନ୍ଟାକି ଜମିଦାର ଘରର୍ ଚଣ୍ଡୀ ମନ୍ଦିର୍ ଏ। ଆଉ ଜମିଦାର ଯେନ୍ ଅଛନ୍, ସେ ଗାଁର୍ ନାଁ ହଉଛେ ରାମପୁର। ଆଉ ସେଟାକେ ରାମଚଣ୍ଡୀ କୁହାଯାଏସି, ରାମପୁର ଗାଁର ନାଁ ଅନୁସାରେ। ଆଉ ଇଆଡ଼େ ଅଛେ ଆମର୍ ସୁରେନ୍ଦ୍ର ସାଏଙ୍କର ଖିଣ୍ଡା ଜମିଦାରୀ। ତ ଇ ପାଖେ ପାଖେ ଦୁଇଟା ଜମିଦାର ଗାଁ ଥିଲା। ତ ଇନୁ ଆଗାଡ଼େ ଅଛେ ଆମର୍ ଇବ୍ ନଦୀ, ଆଉ ସେଥି ହୀରାକୁଦ ଡ୍ୟାମ୍ର ବ୍ୟାକ୍ୱାଟର ଭରିଛେ, ସେଥିର୍ ଲାଗି ସେନ ମତ୍ସ୍ୟ ମାନେ ଝୁରି ମାରସନ୍, ମତ୍ସ୍ୟଜୀବୀ ଅଛନ୍ ଇ ଗାଁ ମାନକେ। ଆଉ ସେ ଆଡ଼କେ ପାର୍ ହେଇକରି ଯିବାର୍ ଲାଗି ଆସବାର୍ ଲାଗି ବି ଡଙ୍ଗାର ଦରକାର ପଡ଼ସି। ତ ଇମ୍ପୋର୍ଟାଣ୍ଟ ଜିନିଷ୍, ପାନି ଭିତରେ ଯିବାର୍ ଆଏବାର୍ ଲାଗି ଆପଣ ତ ସାଇକେଲ ଥି ଯାଇ ନାଇଁ ପାରନ୍, ହେଥିର୍ ଲାଗି ଡଙ୍ଗାର ଦରକାର ପଡ଼ସି। ତ ଇ ଗାଁରେ ପତ୍ରାପାଲିରେ ମୁଇଁ ଯେତେବେଲେ ଆସୁଥିଲି, ଦେଖଲି ଯେ ଇଠାନ ଡଙ୍ଗା ଗୁଟେ ତିଆରି କରାହଉଛେ। ମୋର୍ ଜୀବନରେ ପହଲା କରି ମୁଇଁ ଦେଖଲି ଡଙ୍ଗା ତିଆରି ହେବାରଟା। ଡଙ୍ଗା ବସବାର୍ ତ ଆପଣ ଦେଖିଛନ୍, ମୋର୍ ଅନେକ ଭିଡ଼ିଓ ଆପଣ ଦେଖିଥିବେ। ମୁଇଁ ହୀରାକୁଦ ଭିତରେ ବହୁତ ଜାଗା ବୁଲଲିନ, ଆପଣଙ୍କୁ ଦେଖାଲିନ, ଡଙ୍ଗା ବିହାର ବହୁତ କରଲୁନ। ହେଲେ ଆଜି ଡଙ୍ଗା ବନାବାରଟା ଦେଖୁନ୍, ଡଙ୍ଗା କେନ୍ତା ବନୁଛେ। ଇଟା ନୂଆ ଡଙ୍ଗା ଏ। ଇ ଗଛ୍ ଯେନ୍ ଲାଗିଛେ ପଟା ମାନେ, ଇଟା ରେଙ୍ଗାଲ ପଟା ଏ, ଖଲିଦନା ପଟା। ଯେନ୍ଟା ଖଲିଦନା ବନସି ଆମର୍ କାଠି ଗଛ୍, ରେଙ୍ଗାଲ ଗଛ୍, ସରଗି ଗଛ୍, ଶାଳ ଗଛ୍ ଯେନ୍ କହେସୁଁ, ତାର୍ ଗଛର୍ ଇଟା ପଟା ଏ। ଆଉ ଏଥି ଯେନ୍ କଣ୍ଟା ମାନେ ଲାଗିଛେ, ଯେନ୍ ଜଏଣ୍ଟ କରା ହଉଛେ, ଇଟା ଲୁହରା କଣ୍ଟା ବଲସନ୍। ଇଟା ଲମା ଲମା ରହେସି, 6 ଇଞ୍ଚ, 7 ଇଞ୍ଚ ଏତ୍କି ଏତ୍କି ଲମା ଲମା ରହେସି। ଆଉ ସେ କଣ୍ଟାକେ ପିଟି କରି ହାତେ ବନା ହେସି। ଇଟା ଡାଇରେକ୍ଟ କମ୍ପାନୀ ବାଲା ଘିନଲା କଣ୍ଟା ନୁହେଁ, ନିଜେ ବନାଲା ହ୍ୟାଣ୍ଡମେଡ୍ କଣ୍ଟା ଏ। ଆଉ ଇ ଗଛ୍ ବି ଯେନ୍ ବନା ହେଇଛେ, ଇଟା ବି ହ୍ୟାଣ୍ଡମେଡ୍ ୱାର୍କିଂ ଏ। ନିଜେ ମେହନତ ପରିଶ୍ରମ କରି କରି ଗଛ କାଟି କରି ପଟା ବନେଇ କରି ଇଟାକେ ବନା ହଉଛେ। ଆଉ ଇମାନେ ନିଜେ ମିସ୍ତ୍ରୀ ଅଛନ୍, ପୁରୁଣା ମିସ୍ତ୍ରୀ ମାନେ, ଯେନ୍ ମାନେ ଆଗରୁ ଇ କାମ ମାନେ କରୁଥିଲେ, ସେମାନେ ଏବେ ବି ଆମର୍ ଆଜ୍ଞା ମାନେ ଅଛନ୍, ବୟସ୍କ ଆଜ୍ଞା ମାନେ ଅଛନ୍, କାମ କରୁଛନ୍। ଆଉ କେନ୍ତା ସୁନ୍ଦର ଭାବେ ଡଙ୍ଗା ତିଆରି କରୁଛନ୍, ଆପଣମାନେ ଏଟା ଦେଖି ପାରୁଥିବେ। ତ ଏଇ ପ୍ରକାର ଡଙ୍ଗା ମାନେ ତିଆରି ହଉଥିଲା। ଆଗରୁ ଯାହା କାମ ହଉଥିଲା, ସବୁ ହ୍ୟାଣ୍ଡମେଡ୍ କାମ ହଉଥିଲା। ଲୋକମାନେ ଯେନ୍ ଜାତି ସିଷ୍ଟମ୍ ଆମର୍ ଥିଲା, ଜାତିଟା ଗୁଟେ ବୃତ୍ତି ଅନୁସାରେ ଥିଲା ଯେ ସେମାନେ ନିର୍ଦ୍ଦିଷ୍ଟ ଗୁଟେ ଗୁଟେ ଜାତିରେ ସେଟା ଟ୍ରେନିଂ କରବାର୍କେ ନାଇଁ ପଡୁଥାଇ। ମୁଇଁ ଗୁଟେ କାମ କରଲି, ମୋର୍ ଛୁଆକେ ଶିଖାଲି, ସେ ତାର୍ ଛୁଆକେ ଶିଖାଲା, ହେ ହିସାବରେ ଡାଇରେକ୍ଟ ସେ କାମ ମାନେ ଲୋକ୍ ଶିଖି ପାରୁଥିଲେ ଆଉ କରୁଥିଲେ। ତ ସେ ହିସାବେ ସେ ଟ୍ରେନିଂର ଦରକାର ନାଇଁ ପଡୁଥାଇ, ଆଉ ଲୋକ୍ ସ୍ୱାଭାବିକ ସେ ଜିନିଷଟା ଶିଖି ଯାଉଥିଲେ, ଆଉ ସେ କାମ ମାନେ ଆଗକେ ବଢୁଥିଲା। ତ ଆଜି ଆମେ ଇଠାନୁ ଦେଖଲୁଁ ପତ୍ରାପାଲି ଗାଁରେ ଯେନ ଡଙ୍ଗା କେନ୍ ପ୍ରକାରେ ତିଆରି ହଉଛେ। ଆଜ୍ଞା ନମସ୍କାର। ନମସ୍କାର, ନମସ୍କାର। ଆପଣ ଡଙ୍ଗା ବନାସନ୍? ହଁ। ବେଲେ ଇ ଡଙ୍ଗା ବନଉଛନ୍ ଯେନ୍ ଆପଣ, ଇଟା କେତେ ବର୍ଷୁ କାମଟା କରୁଛନ୍? ହାରାହାରି 15 ବରଷ ହେଇଗଲାନ। ବେଲେ ପାଖେ ଅଛେ ଇବ୍ ନଦୀ, ବେଲେ ଇବ୍ ନଦୀରେ ଚଲାସନ୍ ଡଙ୍ଗା? ନାଇଁ, ଇବ୍ ନଦୀରେ ବି ସେଟା ଲୋକ୍ ପାର୍ ହେବାର୍ ଲାଗି ଚଲାଉଛେ, ଯେନ୍ ମାନେ ମାଛ୍ ମାଲ୍ ଧରୁଛନ୍, ସେମାନେ କହେଲେ ବନେଇ ଦେସନ୍। ଆପଣ ବନେଇ ଦେସନ୍, ଆଉ କେହି ଯଦି ଘିନି କରି ନେବା ବେଲେ ବି ତାକେ ଦେସନ୍। ହଁ, ହଁ। ଆପଣ ନିଜେ ଡଙ୍ଗା ଚଲେଇ ଜାନସନ୍? ହଁ। ବେଲେ ଆପଣ ଯେନ୍ ଇ ଗାଁରେ ଅଛନ୍, ଇ ପାଖେ ତ ଜମିଦାର ମାନେ ଖୁବ୍ ଅଛନ୍। ହଁ। ଆପଣ ସେ ଇତିହାସ ସମୟର କିଛି ଆପଣ ବତେଇ ପାରବେ? ଇବ୍ ନଦୀ ହୀରାକୁଦ ବନ୍ଧା ଆଗରୁ କେନ୍ତା ଥିଲା, ଇ ଜାଗା କେନ୍ତା ଥିଲା, ଲୋକ କେନ୍ତା ଇନ ରହୁଥିଲେ, କେନ୍ତା ବୃତ୍ତି ବ୍ୟବସାୟ କରୁଥିଲେ? ଆଚ୍ଛା, ଗୁଟେ କଥା ମୁଇଁ କହେବାର୍ ଲାଗି ଚାହୁଁଛେଁ ଯେ ହୀରାକୁଦ ଡ୍ୟାମ୍ 50ରେ ଷ୍ଟାର୍ଟ ହେଲା, 55ରେ କମ୍ପ୍ଲିଟ୍ ହେଲା, ଆମର୍ ଜମିନ୍ ବାଡ଼ି ଗଲା। ପଇସା ଗଭର୍ନମେଣ୍ଟ ସେ ଟାଇମ୍ ଥି ଆମକୁ 200 ଟଙ୍କା ଲେଖା ଏକର ଦେଇଥିଲା, କିନ୍ତୁ ଆଜି ପର୍ଯ୍ୟନ୍ତ କିଛି ଦେଇନି। ବେଲେ ଡୁଙ୍ଗା ବନେଇକିରି ମାଛ୍ ମାରିକିରି ପରିବାର ପ୍ରତିପୋଷଣ କରୁଛେ। ଆମର୍ ପତ୍ରାପାଲି ହଉ ବା ରାମପୁର ହଉ ବା ଖିଣ୍ଡା ହଉ, ଜନ୍ତାମୁରା ହଉ, ଭୂଷୁଣ୍ଡ ହଉ, ଇ ସବୁ ଗାଁ ମାନେ ଯେ କହେଲେ ଆମେ ବନେଇ ଦେସି, ଯେନ୍ଟା ମୋର୍ ଦାମ୍ ଦରମା ଦେସନ୍। ବେଲେ ଇ ଡଙ୍ଗା ଗୁଟେ ଆପଣଙ୍କୁ ରେଡି କରବାର୍ କେ କେତେ ଦିନ ଲାଗ୍ସି? ହାରାହାରି 15-20 ଦିନ ଲାଗିଯିବା। 15-20 ଦିନରେ ଆପଣ ଇଟା ପିଟି କରି ବନେଇ ଦେସନ୍? ହଁ, ରେଡି କରି। ଆଉ ଗଛ୍ କଟାକଟି କରବାଟା ସେଟା ଅଲଗା? ନାଇଁ, ସେ ଗଛଟା ଯେ ବନେଇ କହେବା, ସେ ଗଛ୍ ସେ ଯୋଗାଡ଼। ମାନେ ଗଛ୍ କାଟି କରି ପଟା ଏନ୍ତା ରେଡି କରି କରି ଦେବେ ବୋଲେ ଆପଣ କଟା କଟି ପିଟା ପିଟି ସାଲି ଏଟା ସେଟିଂ କରବାଟା ଆପଣ କରିଦେସନ୍। ବୋଲେ ଡଙ୍ଗାଟା ପାନି କାଏଁ ଯେ ନାଇଁ ବୁଡ଼େ ଆଜ୍ଞା? ଆଜ୍ଞା, ଗୁଟେ କଥା, ଡଙ୍ଗାଟା ତାର୍ ମାନେ ପାନିରେ ଯେନ୍ ପ୍ରେସର ପଡୁଛେ, ଡଙ୍ଗାର ଓଜନ, ହାରାହାରି ଇ ଡଙ୍ଗା ତାର୍ ମାନେ 6 ଇଞ୍ଚି ପାନି ବୁଡ଼ବା ଖାଲିଟା। ଯଦି ଲୋଡ୍ ଦେଲେ ଡଙ୍ଗା ଯାର ଲୋଡ୍ ଯେତ୍କି ସହି ପାରବା, ସେତ୍କି ଚଲବା। ଆଉ ବେଶୀ ଲୋଡ୍ ଦେଲେ ବୁଡ଼ି ବି ଯିବା। ଡଙ୍ଗାର ଓଜନ, ତାମାନେ ଡଙ୍ଗାର କାପାସିଟି ଦେଖିକରି। ହଁ। ମାନେ ଯେତେ ଓଜନ ସମ୍ଭଲେଇ ପାରବା, ହଁ, ନାଇଁ ବୁଡ଼ବାର୍ ତ, ହଁ। ହେତ୍କି ଥିବା ବେଲେ ଏଇଟା ଚଲବା। ହଁ। ଆଉ ଯଦି ଓଜନ ବଢ଼ିଯିବା ହେଲେ ବୁଡ଼ବାର ସମ୍ଭାବନା ଅଛି। ବେଲେ ଝୁରି ମାରି ଯେନ୍ ଆପଣ ଯାଉଛନ୍, ନଦୀର ଧାର୍ ଯଦି ପାଏନ୍ ରେସ୍ ଆସୁଥିବା, ହଁ, ବେଲେ ସେଥି ଡଙ୍ଗାରେ ବେଶୀ ଅସୁବିଧା ହେସି ଚଲାବାର୍, କି ଯେନ୍ନ ପାନି ହେନ୍ତା ଯେନ୍ତା ହୀରାକୁଦରେ ଭରିଛେ, ହେନ୍ତା ଭିତରେ କିଛି ଅସୁବିଧା ହେସି? ନାଇଁ, ଅସୁବିଧା ଆଜ୍ଞା, ପାଏନ୍ ରେ କେତେ ଦୁର୍ଘଟଣା ବି ହେଇପାରସି, କିନ୍ତୁ ସେଟା ସତର୍କ ହିସାବରେ ଚଲାବାର୍ ପଡ଼୍ସି ଡଙ୍ଗାରେ। ଧର ଯାଉଥିବେ, ପବନ ହେଇଯିବା, ଲହଡ଼ ବାହାରି ପଡ଼ବା ଟିକେ, ସେଟା ଟିକେ ତାମାନେ ଡ୍ରାଇଭର ଉପରେ ନିର୍ଭର, ଡଙ୍ଗାର ଯେନ୍ ଚାଳକ ଥିବେ ତାର ଉପରେ ନିର୍ଭର। ଆଚ୍ଛା, ପାଏନ୍ଟା ବହୁଛେ, କେନ୍ ପଥରରେ ପିଟି ଦେବା, ସେଥିର୍ଲାଗି ସବୁବେଲେ ସତର୍କ ହିସାବରେ ଡଙ୍ଗାକେ ଚଲାବାର୍ ପଡ଼ବା। ଆଉ କିଛି ଡଙ୍ଗା ମାନଙ୍କର ତଲ୍ ଆଡ଼ୁ ପାଏନ୍ ଗଲି କରି ଭରି ଯାଏସି। ହଁ। ତ ପାଏନ୍ ଭରି ଗଲେ ବି କିଛି ଅସୁବିଧା ନାଇଁ ହୁଏ? ନାଇଁ, ଅସୁବିଧା ହେବା, ଡଙ୍ଗା ବୁଡ଼ି ଯିବା। ଯଦି ବେଶୀ ପାଏନ୍ ଭରି କରି ଓଜନ ବଢ଼ିଯିବା ହେଲେ ବୁଡ଼ି ଯିବା। ଇଟା ତ ଲାଷ୍ଟିଂ ବେଶୀ କରେନି, ଆହୁରି 5 ବରଷ, 6 ବରଷ ଲାଷ୍ଟିଂ କରବା। ଯଦି ଏ ତକ୍ତାଟା ଯଦି ଖରାପ ହେଇଗଲା, ପାନି ପଶିଯିବା, ଲୋକ୍ ପାର୍ ହଉଥିବେ, ବୁଡ଼ି ମରିଯିବେ। ବେଲେ ଇତାର ଉପରେ ସେ ମୁଇଁ ଦେଖିଛେଁ କଲା କଲା ସେ ଡାମର ଡୁମରା କାଁ କାଣା ଲଟକାସନ୍। ହଁ, ହଁ, ସେ ବେଲେ ଗଛ୍ ପାଏନ୍ ନାଇଁ ଗଲବା ବୋଲି କରି କି ଗଛଟା ପାନି ନାଇଁ କୁହିବା। ଖରାପ ନି ହେବା ବୋଲି, ଜଲଦି ମାନେ ଜଲଦି ପାନି, ଯେହେତୁ ପାନି ଭିତରେ ରହୁଛେ ଏଇଟା, ହଁ, ତ ପାଏନ୍ ଥି ପଡ଼ି କରି ଗଛଟା ଖରାପ ନାଇଁ ହେବା ବୋଲି କରି ସେଟାକେ ଲଗା ହେସି। ଏଟା କାଣା ଲଗାସନ୍? ସେଟା ଇ ଆଲକାତରା। ଆଲକାତରା ଲଗାସନ୍। ସମ୍ବଲପୁରୀ ଥି ଡାମର ବୋଲୁଛୁଁ। ଡାମର। ଆଲକାତରା ବୋଲୁ। ସେ ଗଛଟା ଜଲଦି ତାର୍ ମାନେ ଖରାପ ନି ହେବା। ହଁ, ଇଥର ମୁଇଁ ଯାଇଥିଲି ସେ ପଦମପୁର ବେଲେ ସେନ ଦେଖଲି, ବେଲେ ମୁଇଁ ଭାବୁଥିଲି ଏଟା ଡାମର ଲଗେଇଛନ୍ କେଁ ବୋଲିକରି, କଲା କଲା ଡାମର ଡମରା ତ ଦିଆ ହେଇଛେ। ଏଟା କାଣା ଏ ବୋଲିକରି ସେନ ଭିଡିଓ ବନାଲି ବେଲେ ମୁଇଁ, ଆପଣ ମାନେ ଦେଖିଥିବେ ମୋର୍ ଭିଡିଓରେ ମୁଇଁ କହୁଥିଲି ପଦମପୁରର ଭିଡିଓରେ, ଯେ ସେନ ଏଟା ଡାମର ଲଗେଇଛନ୍ ବୋଲି କହୁଥିଲି, ଆପଣ ଦେଖି ପକାବେ, ଚେକ୍ କରବେ ପଦମପୁର ଭିଡିଓ। ତ ଆଜ୍ଞା ଆମକୁ ବତଉଛନ୍ ଇଠାନ, ଏଟା ଆଲକାତରା ଏ, ଯେନ୍ଟା ହାର୍ଡୱେର ଷ୍ଟୋରରେ ଆମର ଲୁହା ଦୁକାନେ ମିଲସି, ସେଟାକେ ଆନିକରି ଯଦି ପଟାରେ ଆପଣ ଲଗେଇଦେବେ, ଯେ କୌଣସି କାଠ ହଉଥାଉ ଏଟା, ହେଲେ ବର୍ଷା ପାନି ଯଦି ଏଟା ପଡୁଛେ କି ପାନି ବତରି କରି ରହୁଛେ, ବେଲେ ଗଛଟା ଜଲଦି ଖରାପ ନାଇଁ ହୁଏ, ଆର୍ ଗଛର ଲାଷ୍ଟିଂଟା ବଢ଼ବା। ବେଲେ ଇ ଡଙ୍ଗା ଯେନ୍ ଆପଣ ବନଉଛନ୍, ତାର ଲମ୍ବା ଚଉଡ଼ାଟା କେତେ ରହେଲେ ଭଲ୍ ହେସି? ଡଙ୍ଗା ଜାନିକରି ଧରୁନ୍ ଲମ୍ବା ହାରାହାରି 1.5 ଫୁଟ, 2 ଫୁଟ, ଇ ବାରଟା 1.5 ଫୁଟ, 2 ଫୁଟ ରହେବା। ଆଉ ଚଉଡ଼ାଟା ହାରାହାରି ଧରୁନ୍ ଇଟା 3 ଫୁଟ, 3.5 ଫୁଟ ଏନ୍ତା ଆସ୍ବା। ମଝିଟା ଯଦି ବେଶୀ ଚଉଡ଼ା କରିଦେଲେ ଅସୁବିଧା ଅଛେ? ଅସୁବିଧା ଅଛେ। କାହିଁକି? ନାଇଁ, ଡୁଙ୍ଗା ଜାନିକରି ଆଜ୍ଞା। ମାନେ ଡୁଙ୍ଗାଟା ଚଲେ ନାଇଁ। ହଁ। ଇଆଡୁ ଯେତେ ସପୁର ହେଇକରି ଆସ୍ବା, ହଁ, ସେତେ ବେଲେ ଡୁଙ୍ଗାଟା ଚାଲବା। ପାଏନ୍କେ କାଟିକରି ଆଗକେ ବଢ଼ି ପାରବା। ବେଲେ ଆଚ୍ଛା, ଏଇଟା ଦୁହି ମୁଡ଼େ ଯେନ୍ ଆମେ ଏନ୍ତା ସପୁର କରୁଛୁଁ, ଗୁଟେ ଆଡ଼େ ଖାଲି ସପୁର କରଲେ ନାଇଁ ହେତା? ନାଇଁ ହେବା, କିନ୍ତୁ ସେଟା ମାଛ୍ ଧରବାର୍ ଲାଗି ଟିକେ ଅସୁବିଧା ହେସି। ଧରୁନ୍ ଇ ସାଇଡ୍ଟା ଲମ୍ବି ଯାଇଥିବା, ହଁ, ଜାଲ୍ ଇ ଜାଗା ଦି ପକାବେ, ବେଲେ ସେ ଜାଲ୍ ଧରବା। ଆଗଟା ଚଲବା, କିନ୍ତୁ ପଛ୍ ସାଇଡ୍ଟା, ସେଥିର୍ ଲାଗି ସେ ଡୁଙ୍ଗାର ଲେବୁଲ୍ ହିସାବରେ ଡୁଙ୍ଗାଟା ବନାଲେ ଠିକ୍ ଅଛି। ଦୁହି ଆଡ଼େ ଯଦି ଏନ୍ତା ସପୁର କରି କରି ବନା ହେଇଥିବା ବେଲେ ଦୁଇ ଜଣ ବି ବସିକରି ସେଟାକେ ଚଲେଇ ପାରବେ। ହଁ, ଚଲେଇ। ତାପରେ ସିଆଡ଼େ ବି ଚଲେଇ ପାରବେ, ଇଆଡ଼େ ବି ଚଲେଇ ପାରବେ। ହଁ, ହଁ। ଆଉ ଦୁଇଟା ମୁଡ୍, ଦୁଇ ଡବଲ ଇଞ୍ଜିନ୍ ହଉଛି। ହଁ। ଇଆଡ଼େ ଚଲେଇ କରି ଯଦି ଇଆଡ଼େ ଯିମି ବୋଇଲେ ବି ଚଲବା, ହଁ, ଆଉ ସିଆଡ଼ୁ ଚଲେଇ କରି ଯିମି ବୋଇଲେ ବି ଚଲେଇ ପାରବା। ହେବା। ଆଉ ଗୁଟେ ମୁଡ୍ ଯଦି ଥିବା, ଗୁଟେ ଆଡ଼େ ଗୋଲ ଥିବା ବୋଇଲେ ସିଆଡ଼ୁ ଚଲାମି ବୋଇଲେ ନାଇଁ ଚଲେ। ନାଇଁ ଚଲେ। ହେଥିର୍ ଲାଗି ଏଟାକେ ଏନ୍ତା କରି ବନା ହେସି। ହଁ, ଠିକ୍। ମାନେ ଏଟା ଗୁଟେ ବହୁତ ବଡ଼ ବୈଜ୍ଞାନିକ ସିଷ୍ଟମ ହେ। ଟେକ୍ନିକାଲ, ଏଇଟା ଆଗରୁ ବି ତ ଚାଲିଛେ। ହଁ, ଆଗରୁ ଚଲି ଆସିଛେ ଏ ସିଷ୍ଟମଟା। ଆଉ ଆମର୍ ନଦୀ ମାନକେ, ସମୁଦ୍ର ମାନକେ ଲୋକ୍ ଚଲଉଛନ୍, ଝୁରି ମାରୁଛନ୍, ଦେଶ ବିଦେଶ ଯାଉଛନ୍। ଆଉ ତାକେ ଦେଖି କରି ବର୍ତ୍ତମାନର ଜାହାଜ ମାନେ, ମେସିନାରୀ ଜାହାଜ ମାନେ ବଡ଼ ବଡ଼ଟା ବି ବନା ହେଇଛେ। ତ ଠିକ୍ ଅଛେ ଆଜ୍ଞା, ଆପଣଙ୍କୁ ଡଙ୍ଗା ବିଷୟରେ ଆମର୍ ଦର୍ଶକ ମାନଙ୍କୁ ଏତ୍କି ଆପଣ ଜ୍ଞାନ ଦେଲେ, ସୂଚନା ଦେଲେ, ତ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ।